ମୋର୍ ନାଁ ଚିରଞ୍ଜୀବ ମେଲି, ଆଉ ଘର ହଉଛେ କାନିଖୁଣ୍ଟି। ଇଟା ଆମେ 2018 ମସିହା ପୂର୍ବରୁ ଆମେ ମାଟିଟାକୁ ସବୁ ଖରାପ ହେଇଯାଉଥିଲା। ଖରାପ ହଉଥିଲା କାରଣ କାଣା କି ଆମେ ଏଇଟା ଧାନ କାଟି ସାରିଲା ପରେ ଆମେ ନଡ଼ା ପୁଆଲକୁ ପୋଡ଼ି ଦଉଥିଲୁ, ସେଥିର୍ ଲାଗି ମାଟି ଖରାପ ହେଇଯାଉଥିଲା। ତେଣୁ ଆମେ ଏଇଟା ଗୋଟେ ଚିନ୍ତା କଲୁ। ଆମେ ଆଇଜିଏସ୍ଏସ୍ ଥ୍ରୋରୁ ନୟାଗଡ଼ ଯାଇଥିଲୁ, ଟ୍ରେନିଂ ଫ୍ରେନିଂ ବହୁତ ନେଇଥିଲୁ। ତାପରେ ଆମେ ଜାନଲୁ ଯେ ଇ ପୁଆଲ ଦ୍ୱାରା ବହୁତ ଖତ ବି ହେସି, ଆରୁ ମାଟିକେ ତାର୍ ମାନେ ଛତା ଭଳିଆ ଗୋଟେ କାମ କରସି। ମାଟିର୍ ତାର୍ ମାନେ ଉର୍ବରଟା ବହୁତ ଭଲ୍ ରହେସି, ଆଉ ପାଣିଟା ଶୁଖି ନାଇଁ ପାରେ। ସେଥିର୍ ଲାଗି ଆମେ କାଣା କଲୁ, ଆମର୍ ମାଟ୍ ଯେତେବେଲେ ବତର୍ ହେଇଗଲା, ଇ ନଡ଼ା ପୁଆଲକେ ଆମେ ରୋଟାଭେଟରରେ ଇଟା କରିଦେଇକରି, ମାନେ ଜୋତି କରି ମୁଗ୍ ବୁଣିଦେଲୁ। ତାପରେ ପୁଆଲଟା ଯେନ୍ଟା ଉପରେ ରହିଗଲା, ସେଟା ଗୋଟେ ଛତା ଭଳିଆ କାମ କଲା, ଆଉ ଏଟା ସଢ଼ି କରି ଲାଷ୍ଟରେ ତାର୍ ମାନେ ଖତ୍ ବି ହେଇପାରଲା। ଜାଣା କି ଆଗରୁ ଆମେ ଜାଣି ନାଇଁ ପାରିଥାଇ ମୂର୍ଖତା କାରଣରୁ, ସେଥିର୍ ଲାଗି ଆମେ ଏଟା ପୁଡ଼େଇ ଦଉଥିଲୁ ସଫା ହଉଛେ ବୋଲିକରି। କିନ୍ତୁ ସଫା ଦରକାର ନି ଆମକେ। ଆମକେ କାଣା ଦରକାର କି ଇଟା ପୁରା ତାର୍ ମାନେ ସବୁଆଡ଼େ ଢାଙ୍କି ହେଇଗଲେ ତାର୍ ମାନେ ମାଟି ଉର୍ବର ରହେବା ଆଉ ଖତ୍ ବି ହେଇପାରବା। ତାର୍ ଲାଗି ଆମେ ବହୁତ ବେନିଫିଟ୍ ପାଇପାରମା। ମାଟି ତାର୍ ମାନେ ଶୁଖି ନି ଯାଏ, ଶୁଖି ଗଲେ ବହୁତ ଖରାପ ହେସି। ସେଥିର୍ ଲାଗି ଆମେ ଏଇଟା 2018 ମସିହା ପୂର୍ବରୁ ଆମେ ପୁଡ଼େଇ ଦେଇଥିଲୁ। ତେଣୁକରି ଏବେ ଆମେ ସବୁ ଚିନ୍ତା କଲୁ, ମିଟିଂ ଯେନ୍ଟା ହେଲା ଆଇଜିଏସ୍ ଥ୍ରୋରୁ, ମୁଇଁ ନୟାଗଡ଼ ବି ଯାଇଥିଲି, ସେଠୁ ବହୁତ ଶିଖିଲି ମାଟି କେନ୍ତା ଉର୍ବର ରଖାଯାଏସି, ତାର୍ ମାଟିରେ କେନ୍ତା କରି ତାର୍ ମାନେ ପାଣିଟା ସଞ୍ଚୟ କରାଯାଏସି, ସେ ବାବଦେ ଆମେ ବହୁତ ଶିଖିଲୁ। ଶିଖିଲା ପରେ ଆମେ ଗାଁରେ ମିଟିଂ ଫିଟିଂ କରିକରି ସମସ୍ତଙ୍କୁ ଆମେ ବୁଝାଲୁ ଯେ ପୁଆଲ ବା ନଡ଼ାକେ କିଏ ବି ଆରୁ ପୁଡ଼ା ପୁଡ଼ି ନାଇଁ ହେବାର୍ ନ ଆଉ। ଏବେ ସମସ୍ତେ ଖାଲି ଆମେ ଏନ୍ତା ବତର୍ ହେଲା ପରେ ଜୁତି ଦିଆ ହଉଛେ, ମୁଗ୍ ଚାଷ୍ କରା ହଉଛେ, ତାପରେ ଏଟା ଖତ୍ ବି ହେଇପାରୁଛେ।